Hello, good morning. ଆଉ କେନ୍ତା ଅଛନ୍ ସମସ୍ତେ? ଆମେ ଗାଁ ଆସିଛୁଁ, ଆଉ ମୋର୍ ଅବସ୍ଥା ଦେଖୁନ୍ କେନ୍ତା ହେଇକିରି ଅଛେଁ ମୁଇଁ। ଆଉ ସଣ୍ଡେରେ ଥିଲୁଁ, ଆଉ ସଣ୍ଡେରେ ଆମର୍ ଗାଁର ସବୁ ପରିବେଶ୍, ଗଛ୍ ଲତା ଚିହ୍ନାମି ଦେଖୁନ୍। ଆଉ ଫୁଲ୍ ଗଛ୍ ନୁ ଆରମ୍ଭ କର୍ମା। ଆଉ ଇଟା ହେଲା ଆମର୍ ନଲକୁଆଁ ପାଖେ ଫୁଲ୍ ଗଛ୍ ଜଗେଇଛୁଁ। ଦେଖୁନ୍ ଫୁଲ୍ ଗଛ୍, ଇଟା କାଏଁ ଫୁଲ୍ ଗଛ୍ ଯେ ନାଁ ତ ଜାନି ନାଇଁ। କାଏଁ ଫୁଲ୍ ଆଏ ଯେ କିଏ ଜାନିଛେ ନା। ଆପଣ ଜାନିଥିଲେ ଇଟା କମେଣ୍ଟ କରିକିରି କହେବେ କାଏଁ ଫୁଲ୍ର ନାଁ ଏ। ତାପରେ ଦେଖୁନ୍, ଇଟା କାଣା ଏ, ସଭେ ଜାନିଥିବେ, ଇଟା କର୍ଲା ଫୁଲ୍ ଫୁଟିଛେ, କର୍ଲା ଗଛ୍। ତାପରେ ଇଟା ସାରୁ ଏ, ସାରୁ ଦୁଇ ପ୍ରକାର୍ ଥିସି, ଜଙ୍ଗଲ୍ ସାରୁ, ଏଇଟା ଆମେ ଘରେ ଜଗାଲା ସାରୁ ଏ। ଏଇଟା ଜଗେଇ ନାଇଁ, ଏଇଟା ବାହାରିଛେ ଆପେ ଆପେ। ଏଇଥର ନାଇଁ ଜଗେଇ, ଆପେ ଆପେ ସେ ଜାଗାରେ ଜଗା ହେଇଥିଲା, ବାହାରିଛେ। ତାପରେ ଦେଖୁନ୍, ଇଟା ଚିହ୍ନିଛନ୍ କି ନାଇଁ? କୋକଡ଼ୋ, କେତେ ଲମ୍ବା, କେତେ ବଡ଼୍ କନ୍ଦା ଅଛେ ତାର୍। ଏଇଟା ମୋର୍ ଭାଇ ଘରେ ଆସିଥିଲେ ନେବାର୍ ଲାଗି, କୁଡ଼ା ହେଇଛେ। ଆଉ ଦେଖୁନ୍ କେତେ ଲମ୍ବା ଅଛେ ଆଉ କୋକଡ଼ୋ ଦେଖୁନ୍ ଫଲିଛେ। ଆଉ ଏଇଟା ନେବେ ବୋଲି ତୁଲା ହେଇଛେ। ଏଟା ହେଲା କୋକଡ଼ୋ ଆଉ ତାର୍ କନ୍ଦା। ଆଉ ଚାଲୁନ୍ ଦେଖମା ଆମେ ଆଉ କାଣା କାଣା ଆମର୍ ବାରିରେ ଗଛ୍ ସବୁ ଅଛେ। ଆଉ ଆପଣମାନେ ଚିହ୍ନିଥିବେ ସେ ଗଛ୍। ଆଉ ଗୁଟେ ଲାଷ୍ଟ ତକ୍ ଦେଖୁଥାଉନ୍, ଲାଷ୍ଟେ ଗୁଟେ ଗଛ୍ ଦେଖାମି, ଆଉ ସେ ଗଛର୍ ନାଁ କହେବେ, ଆପଣମାନେ ଚିହ୍ନିଛନ୍ କି ନାଇଁ। ଆଉ ଆପଣମାନେ ହିଁ କମେଣ୍ଟ କରିକିରି କହେବେ ସେ ଗଛର୍ ନାଁ କାଣା ଏ ଯେ। ଗୁଟେ ଲାଷ୍ଟରେ ହିଁ ଦେଖାମି, ଲାଷ୍ଟ ତକ୍ ମୋର୍ ଭିଡିଓକେ ଦେଖୁଥାଉନ୍। ଇଟା ଦେଖୁନ୍, କାଣା ଏଇଟା ଜାନୁଥିବେ, ପଣସ୍। ଏବେ ପାଚୁଛେ ଗୁଟେ ଗୁଟେ କରିକିରି, ପଣସ୍ ଏ। ଆଉ ଇ ସାଇଡ୍ରେ ଦେଖୁନ୍, ଏନ୍ତି ହିଁ ସବୁଆଡ଼େ ଲହ ଯାହିଁ ତାହିଁ ହେଇକିରି ହେଇଛେ। ଏଟା କୋକଡ଼ୋ, ହେଇ କୋକଡ଼ୋ ଲହ, କୋକଡ଼ୋ ଯେନ୍ଟା ଆମର୍ ଓଡ଼ିଆ ଭାଷାରେ କହୁଛନ୍ କାଙ୍କଡ଼, ଏଟା ଆମର୍ ସମ୍ବଲପୁରୀରେ କହୁଛନ୍ କୋକଡ଼ୋ କହେସୁଁ ଆମେ ଏଟା। ଆଉ ଦେଖୁଛନ୍, ସବୁଆଡ଼େ ଲହ ଯାଇଛେ। ଆଉ ତାପରେ ଦେଖମା ଚାଲୁନ୍ ଆର୍ ଗୁଟେ ଜିନିଷ। କାଣା ଏ ଦେଖୁନ୍, ମଡୁଆରେ ହେସି ଲହ ଲହ ହେଇକିରି, କାଣା ଏ କହୁନ୍ ତ, କାଣା ଏ ଦେଖୁନ୍, କୁନ୍ଦ୍ରୁ। ଏଟା କୁନ୍ଦ୍ରୁ ମଚା କରିଛୁଁ, କୁନ୍ଦ୍ରୁ ମଡୁଆ ଯେନ୍ଟା କହୁଛନ୍। ଏଟା ଉପରୁ ଦେଖବେ ବେଲେ ଦେଖୁନ୍, କିଛି ନାଇଁ ଜନା ପଡ଼େ, ନାଇଁ ଫଲି ବଲବେ। ଦେଖଲା ବେଲେ ଭିତର୍ ଆଡୁ ଯେ କେଥିନି କେତେ ଫଲିଥିସି। ଭିତରେ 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 ଦେଖବେ ବେଲେ ବହୁତଟେ ଫଲିଥିସି। ତଲ୍ ଆଡୁ ଡୁଇଁକି ଦେଖବେ କେତେଟେ ଫଲିଥିବା, କେଡ଼େ କେଡ଼େ କୁନ୍ଦ୍ରୁ ହେସି। ଆଉ ବହୁତଟେ କୁନ୍ଦ୍ରୁ ଫଲିଛେ। ଆଉ ମୁଇଁ ଭି ସମ୍ବଲପୁରକେ ଆନବାର୍ ଲାଗିନ୍ କୁନ୍ଦ୍ରୁ ତୁଲଲି। ଆଉ ତଲ୍ ଆଡ଼େ ଦେଖୁନ୍ କେତେଟେ କୁନ୍ଦ୍ରୁ। ଦେଖୁନ୍, ତଲ୍ ଆଡୁ ଦେଖିବେ ଭିତରେ ଭିତରେ ପଶି ଯାଇଥିସି, ଆଉ କୁନ୍ଦ୍ରୁ ତୁଲଲା ବେଲେ ଦିଶେ ନାଇଁ, ଆଉ ପାଚି ଯିବା ତାପରେ। ଏଟା ହେଲା କୁନ୍ଦ୍ରୁ। ଆଉ ଦେଖୁନ୍, ଆଉ କାଣା ଅଛି ଏଟା, କେଡ଼େ ନି କେଡ଼େ ଗଛ୍ ହେଇଛେ। କାଣା ଏ ଗଛ୍କେ ଦେଖୁନ୍, ଯେନ୍ଟା ଆତ ବୋଲଛୁଁ, ଆତ। ଆଉ ଆମର୍ ସମ୍ବଲପୁରୀ ଭାଷାଥି ବଢ଼େଲ୍। ଏଟା ଛୋଟ୍ ଛୋଟ୍ କଷି ହେଇଛେ, ଏଛେନ୍ ନୁହେଁ ବଡ଼୍ ବଡ଼୍ ହୁଏ। ଦେଖୁନ୍, ଛୋଟ୍ କଷିଟା ଆଉ ଛୋଟ୍, ଚିହ୍ନିଥିବେ କିଏ କିଏ, ଆମର୍ ତ ସମ୍ବଲପୁର ଲୋକମାନେ ସମସ୍ତେ ଚିହ୍ନିଥିବେ, ବାହାରର୍ କିଏ ଭାଇ ଭଉଣୀମାନେ ନାଇଁ ଚିହ୍ନିଥିଲେ ଦେଖୁନ୍। ଆଉ ଇଟା ଗୁଟେ ଦେଖୁନ୍, ଆପଣମାନେ କିଏ କିଏ ଜାନିଛନ୍ ଇ ଗଛର୍ ନାଁଟା କହେବେ। ଆମେ ତ ସୁଗର୍ ଗଛ୍ ବୋଲି କହୁଛୁଁ ଏଟାକେ। ଯାହାର୍ ସୁଗର୍ ହେଇଥିସି, ସଖାଲୁ ଖାଲି ପେଟେ ଏଟା ଇ ପତର୍କେ ତୁଲିକିରି ଖାଏସନ୍। ଆଉ ମୋର୍ ହଜବେଣ୍ଡ ଅଛେ, ମୋର୍ ଶାଶୁ ମା'ର, ଏମାନେ ଖାଏସନ୍। ଏ ପତର୍ଟା ଜଗେଇଛୁଁ ଆମେ। ଆଉ ତାର୍ ପାଖେ ଲେମ୍ବୁ ଗଛ୍ ଅଛେ, ଲେମ୍ବୁ କେଥିନି କେତେ ଫଲିଛେ। ଆଉ ଦେଖୁନ୍, ଏଟା ଲେମ୍ବୁ, କାଗଜି ଲେମ୍ବୁ କହୁଛନ୍। ସବୁବେଲେ ଏଟା ଆମେ ଖାଏବାର୍ ଥି ୟୁଜ୍ କରୁଛୁଁ। ତାର୍ ପରେ ଆଉ ଗୁଟେ ଗଛ୍ ଦେଖୁନ୍, ଏଟା ଭି ଔଷଧ୍ ଗଛ୍ ଗୁଟେ ଆଏ। କିଏ କିଏ ଚିହ୍ନିଛନ୍, ଇନ୍ସୁଲିନ୍ କହେସନ୍ ତାକେ। ଯେନ୍ ଏଟା ଭି ସୁଗର୍ ଲାଗି, ଏଟା ଭି ଖାଲି ପେଟେ ସଖାଲୁ ଖଟା ଖଟା ଲାଗ୍ସି, ଖାଏସନ୍। ତାପରେ ଏଟା ଲିଚୁ ଗଛ୍ ଜଗେଇଛୁଁ, ବଡ଼୍ ନୁହେଁ ହୁଏ। ଲିଚୁ ଗଛ୍ ତିନ୍ ଚାର୍ଟା ଅଛେ। ଦେଖୁନ୍, ତେଜ୍ ପତର୍ ବାଗି ପତର୍ ହେଇଛେ ଲିଚୁ ଗଛ୍। କିଏ କିଏ ଯଦି ନାଇଁ ଦେଖିଥିବେ, ଚିହ୍ନୁନ୍, ଇଟା ଲିଚୁ ଗଛ୍ ଆଏ। ତାପରେ ଯିମା ଆମେ, ଲମ୍ବା ଲମ୍ବା ପତର୍ ଅଛେ, କାଣା ଏଇଟା ଦେଖୁନ୍, ଚିହ୍ନିଥିବେ, ଆଉ ଯେ ଯେ ନାଇଁ ଚିହ୍ନି ବି ଚିହ୍ନୁନ୍, ଏଟା ହଉଛେ ହଲ୍ଦି ଗଛ୍। ଏଟା ହଲ୍ଦି ଗଛ୍ ଏ। ଏଟା ବି ଆମେ ଜଗେଇ ନାଇଁ, ତାର୍ ସୁଖେ ସବୁ ଏଟା ହେଇଛେ, ଏଟା ସବୁ ହେଇଛେ। ଏଟା ବି ସାରୁ ଆର୍ ହଲ୍ଦି ସବୁଆଡ଼େ ବାଏର୍ ଯାକ ହେଇଛେ। ଆଉ କୋକଡ଼ ପୁରା ଏ ବାଏରେ ପେକ୍ ହଉଥିଲା, ଧୀରେ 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 କନ୍ଦା ମାନେ ସବୁ କୁହିଗଲା। ଏଇଟା ଦେଖୁନ୍, ଆର୍ ଗୁଟେ କେଡ଼େ ଗଛ୍ ଅଛେ, ଏଇଟା କରି ପତ୍ତା କହୁଛୁଁ, ମିର୍ସିଙ୍ଗା ପତର୍ ଯେନ୍ଟା ସମ୍ବଲପୁରୀରେ କହୁଛୁଁ। ତାପରେ ଆମ୍ ଗଛ୍ ଅଛେ, ଆଉ ଇଆଡ଼େ ଆଉ ଗୁଟେ କୋକଡ଼ ଅଛେ, କୋକଡ଼ ଏନ୍ତା ରାଞ୍ଜ ଦେଇ ଦେଇଛୁଁ ଇନୁ। ଆଉ ପୁରା ବାଏର୍ ଯାକ କୋକଡ଼ ଏନ୍ତି ହଉଥିଲା କେଥିନି କେତେ, କିନ୍ତୁ ଏବେ କୁହି ଯାଇଛି, କୁହି କୁହା କରି କମ୍ କମ୍ କୋକଡ଼ ବାହାରୁଛେ। ଦେଖୁନ୍, ଇନୁ କୋକଡ଼ ଗୁଟେ କଷି ହେଇଛେ, ନୁହେ ହୁଏ ଆମର୍ କୋକଡ଼ ବାରିର, ଗୁଟେ ଗୁଟେ ବାହାରୁଛେ। ତାପରେ ଆମେ ଦେଖମା, ଦେଖୁନ୍, ଏଟା ଆମ୍ ଗଛ୍ ଆଏ, ଆଉ ଏଟା ବାରିର ପୁରା ଭିଉ ଆଏ, ଯେନ୍ତା ଦିଶୁଛେ ଆମର୍ ବାରି ଦେଖୁନ୍। ଆଉ ବାରିର ସାଇଡ୍‌ରେ ବଡ଼ଟେ ମହୁଲ୍ ଗଛଟେ ଅଛେ ଏଇଟା। ଦେଖୁନ୍, ମହୁଲ୍ ଯେନ୍ଟା ଟୋଲ୍ ହଉଛେ, ତାର୍ ତେଲ୍ ବନାସନ୍। ଆଉ ଗାଁର ଲୋକମାନେ ମହୁଲ୍ ବେଟୁଛନ୍, ବିକୁଛନ୍, ଯେନ୍ଟା ମହୁଲ୍‌ରେ ଯେନ୍ ଇଏ କରୁଛନ୍। ଇଟା ଆଉ ଗୁଟେ ଦେଖୁନ୍, ଇଟା କାଣା ଏ? କୁଇଲେର୍ ଶାଗ୍। କାଁ କାଁ ନାଁ କହୁଛନ୍ ଆପଣମାନେ, ଇଟା କୁଇଲେର୍ ଶାଗ୍ ଖାଉଛୁଁ ଆମେ। ଆଉ ଦେଖୁନ୍, ଆଉ ବଡ଼୍ ବଡ଼୍ କୁଇଲେର୍ ଗଛ୍ ଅଛି। ଇଟା ଗୁଟେ କୁଇଲେର୍ ଗଛ୍ କେତେଟେ ଅଛେ। ଆଉ ସାଇଡ୍ ସାଇଡ୍‌ରେ କୁଇଲେର୍ ଗଛ୍, ଆଉ ଗୁଟେ ବଡ଼ଟେ ଥିଲା, କାଟିଦେଲୁଁ। ଆମ୍ ଗଛ୍। ଇଟା ଦେଖୁନ୍, କାଏଁ ଗଛ୍ ଆଏ, କାଏଁ ଲହ ଆଏ ଗଛ୍ ବୋଲୁଛେଁ। ଏଟା ଲହ, କାଏଁ ଲହ, କନ୍ଦା ଆଏ, କର୍ମୁଲ୍ କନ୍ଦା ଯେନ୍ ଖାଏସନ୍। ଏଥର ବହୁତଟେ ହେଇଛେ ଆମର୍, ଜଗାମୁ ବୋଲି ଭାବୁଛୁଁ। ଏଟା ଆପେ ଆପେ ବାହାରିଥିଲା ଆଉ ଲହ ହେଇଛେ। ଇ ଲହକେ ନେଇକିରି କାଟି କାଟିକିରି ଜଗାସନ୍, ଆଏର୍ ବାଇ କରିଦେସନ୍ ଆଉ ହେନୁ ଖୁଚି ଖୁଚି ଦେଲେ କନ୍ଦା ହେଇଯାଏସି ଏଟା। ଏଟା କର୍ମୁଲ୍ କନ୍ଦା ବୋଲସନ୍। ତାପରେ ଏଇଟା ବାଏର୍ ଆମର୍ ଏ। ଆଉ ଦେଖୁନ୍ କାଣା ଅଛେ, କଦଲୀ ବି ଅଛେ, ଛୋଟ୍ ଛୋଟ୍ କଦଲୀ ଅଛେ, ବହୁତ ମିଠା ଲାଗ୍ସି କଦଲୀ। ଆଉ ଏଇଟା ଅଛି ଦେଖୁନ୍ କେତେ ବଡ଼୍, କାଣା ଏ ଦେଖୁନ୍, ପୁରା ଉପରକେ ଯାଇଛେ ବାଗିର୍ ଲାଗୁଛେ, ଅମୃତଭଣ୍ଡା, ବଡ଼୍ ବଡ଼୍ ଅମୃତଭଣ୍ଡା ଫଲସି। ଆଉ ସାଇଡ୍‌ରେ ମନ୍ଦାର ଫୁଲ୍ ଗଛ୍ ଅଛି, ଆଉ ତଲେ ବି ଗୁଟେ ଉଷୋ ଗଛ୍ ଏ, ହେଟା ବି ଗୁଟେ ଉଷୋଟେ, ଘାସ ଘାସ ବାଗିର୍ ଦିଶୁଛେ। ଆଉ ଏଇଟା ହେଲା ଆମର୍ ଫଲ୍ ଗଛ୍, ସାନ୍ତରା, ସାନ୍ତରା ଗଛ୍। ବେଶୀ ଖଟା ନାଇଁ ଲାଗେ କି ବେଶୀ ମିଠା ଲାଗ୍ସି, ପାଚିଲେ ମିଠା ଲାଗ୍ସି, ବେଶୀ ଖଟା ନାଇଁ ଲାଗେ। ଆଉ ସାନ୍ତରା ନୁହେଁ, କିନ୍ତୁ ସାନ୍ତରା ବାଗିର୍ ହିଁ ଲାଗ୍ସି ଟିକେ। ଆଉ ଇଆଡ଼େ ଅଛି ସବୁ ସାଇଡ୍ ସାଇଡ୍‌ରେ ଆମ୍ ଗଛ୍ ଅଛି। ଇନୁ ଗୁଟେ କୁଇଲେର୍ ଗଛ୍ ଥିଲା, କାଟିଦେଲୁଁ। ତାପରେ ଝୁମୁଡ଼୍ ହେଇଯାଉଛେ କେତେଟେ ତ କାଟିଦେଲୁଁ। ଏଟା ଲିଚୁ ଗଛ୍ ଜଗେଇଛୁଁ। ଲିଚୁ ଗଛ୍ ଦେଖୁନ୍, ଏଟା ଲିଚୁ ଗଛ୍। ତାପରେ ଇଟା ଦେଖୁନ୍, କହୁଥିଲି ଯେନ୍ଟା ମୁଇଁ କାଣା ଆଏ ବୋଲି, ଇଟା କହେବେ କାଏଁ ନା ଆଏ ଯେ। ଇଟା ଆଉ ଗୁଟେ ଲିଚୁ ଗଛ୍ ଅଛି ଇନୁ। ତାପରେ ଇଟା ଦେଖୁନ୍, ଇ ପତରଟା ଦେଖୁନ୍, କାଣା ଆଏ ଯେ, କାଏଁ ଗଛ୍ ଆଏ, ମତେ କମେଣ୍ଟ କରିକି କହେବେ, କିଏ କିଏ ଚିହ୍ନିଛନ୍ ଇ ଗଛର୍ ନାଁ। ଆଉ କମେଣ୍ଟ କରିକି ଜଣାବେ ଇ ଗଛର୍ ନାଁ। ମୁଇଁ ଯଦି ନାଇଁ ଥିଲେ ନେକ୍ସଟ ଭିଡିଓରେ ମୁଇଁ ନାଁ ବତେଇଦେମି। ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିକିରି ଜଣାବେ। Thank you.